ଜୁହାର ସବକେ। ସକାଲୁ ଆଜି ମୁଇଁ କାଏଁ ଯାଇଥିଲି କହେବି କେଁ? ସକାଲୁ ସକାଲୁ ମୁଇଁ ଆଜି ଦେଖି ଯାଇଥିଲି ପଥା ଉତ୍ସବ ହେଲା। ସକାଲୁ ଇଟା 8 ବାଜିଥିଲା, ଇନ ହଉଥିଲା ଜୁମ୍ବା କ୍ଲାସ ଆଉ ୟୋଗା କ୍ଲାସ। ଯେନ୍ନ ଡାନ୍ସ ହଉଛେ ସେନ କ୍ରାଉଡ କେତେ ଦେଖୁଛ ତ, ଇମାନଙ୍କର ଡାନ୍ସ ଦେଖିକିନା ସବୁ ଲୋକ୍ ଡାନ୍ସ ବି କରି ପକଉଥିଲେ ସେନ। ଦେଖ ତ ଇଟା କେତେ କ୍ୟୁଟ କ୍ୟୁଟ ଟା ମାନେ ସମ୍ବଲପୁରୀ ଡାନ୍ସ କରବାକେ ଥିଲେ। ଚାଲ ଟିକେ ବାଘା ମାମୁ ମାନଙ୍କର ସାଙ୍ଗେ ଫଟୋ ନେଇଯିମା ହେଲା। ରଙ୍ଗୋଲି ତମକେ ମୁଇଁ ଦେଖଉଛେଁ, ଦେଖ କେତେ ବଢିଆ ବଢିଆ କିନା ଇମାନେ କରିଥିଲେ। ଅଧା କରିଛନ୍, ନେଇ ହେବାର୍ ତା ହେଲା। ସବୁ ଯେତ୍କି ବେଲେ କମ୍ପ୍ଲିଟ ହେବା ବହୁତ ଏକା ସୁନ୍ଦର ଦିଶବା। ସେନ ଗୋଟେ ନା ଗୋଟେ ଥିଲା ମେକ୍ ଏ ୱିଶ୍, ୱିଶ୍ ନିଜେ ଲେଖବ ଆଉ ସେନ ଡବାରେ ପକେଇବ। ମୋ ଲାଇଫରେ ତ ହେନ୍ତା ବି ବେଶୀ କିଛି ୱିଶ୍ ଅଛି, ଯେନ୍ଟା କି ଜୀବନରେ ସକ୍ସେସ ହେବା ବି କି ନେଇ ଯେ ମୁଇଁ ନି ଜାଣେ। ଯଦି ହେଲା ବେଲେ ଜାନବି କି ମୁଇଁ ଗଡ୍ସ ଫେଭରେଟ ଚାଇଲ୍ଡ ଏ, ଓକେ। ପେଣ୍ଟିଂ ବି ଇନ କରାହଉଥିଲା, ମୁଇଁ କରବି ଭାବିଲି, ଲେକିନ୍ ଲାଇନ ଦେଖିକିନା ମତେ କରବାକେ ଇଚ୍ଛା ବି ନେଇ ହେଲା ନା। ଛୁଆ ମାନଙ୍କର ଡ୍ରଇଂ ଦେଖୁଛ ତ, କେତେ କ୍ୟୁଟ କ୍ୟୁଟ ଟା ମାନେ କେତେ ଭଲ୍ ଭଲ୍ ଡ୍ରଇଂ ମାନେ କରୁଥିଲେ। ମତେ ବି ଟିକେ ମନେ ପଡିଗଲା, ଆମେ ବି ଛୋଟ ବେଲେ ଏନ୍ତା ଏନ୍ତା କରୁଥିଲୁ। ଇନ ନା ମେହେନ୍ଦି ବି ଲଗଉଥିଲେ ହେଲା, କିଏ ଲଗାବା ଭାଇ ଏତ୍କି ଘଣ୍ଟା ଘଣ୍ଟା ଜଗି। ସେନ ନିଜେ କେକ୍ କଷ୍ଟମାଇଜ କରବାଟା ବି ଥିଲା, ଯେନ୍ଟା କି ମୁଇଁ କଲି, ଆଉ ଏତ୍କି ବି ମତେ ଭଲ୍ ନାଇଁ ଲାଗଲା। ହେଲେ ଫାର୍ଷ୍ଟ ଟାଇମ୍ କିଛି ଗୋଟେ କଲି ତ ମତେ ଭଲ୍ ଏକା ଲାଗ୍ବା ଆଉ ସୁନ୍ଦର ବି ଦିଶୁଥିଲା, ଦେଖଉଛେ ତମକେ, ହାଁ। ପାଣ୍ଡା ଦେଖ, ଭାଲୁ ଦେଖ, ଇମାନେ କେନ୍ତା କେନ୍ତା କିନା ନାଚୁଛନ୍, କେତେ ବଡ଼ ବଡ଼ ପାଣ୍ଡା ଭାଲୁ ମାନେ। ଇମାନଙ୍କର ସାଙ୍ଗେ ମୁଇଁ ବି ଟିକେ ନାଚବାର୍ ଥିଲା, ମୁଇଁ ତ ବିଲି ଯାଇଥିତି ଇମାନଙ୍କର ସାଙ୍ଗେ ନାଚିଥିଲେ, ଏନ୍ତା ଲାଗୁଛେ ମତେ। ରେପ୍ ଶୋ ତମକେ ଦେଖଉଛେ, ହାଁ। ଦେଖିଦେଲେ ସବୁ ଆଗକୁ ରେଡି। ମୋ ନାକୁ ଲୁଚେଇ ଧର ଗେଲୁ, ବୁଲେଇ ଗେଲେ ଡାକିଲେ ହୁଏ ସେ ଫୁଲେ। ଆମର୍ ପ୍ରଜ୍ଞା ଭାଇ ବି ଇନ କମେଡି କରି ଆସିଥିଲେ। ମୁଠେଇକି ଧରୁଛ କଣ, କିଏ ନେଇଯିବ? ଆପଣମାନେ ଦେଖିଥିବେ, ବହୁତ ଲୋକ ଘୋଷି ଘାସିକି ଆଇଥିବେ, ଠିକ୍ ଯେତେବେଳେ ମାଇକ୍ରୋଫୋନକୁ ଧରିବେ, ଗୋଟା ଗୋଟା ଲୋକ ଅଛନ୍ତି, ସେ ଠିକ୍ ରଖିଥିବେ କୋଉଠି ନା ଅଣ୍ଟା ପାଖରେ। ଚାଲ ନିଜେ ଟିକେ ସିଗ୍ନେଚର ଗୋଟେ ବି ମାରିଦେମା। ଏନ୍ତା ନା ବହୁତ କିଛି କିଛି ଜିନିଷ୍ ଆସିଥିଲା ହେଲା, ଯେନ୍ଟା କି ଅଧା ମୁଇଁ ମିସ୍ ବି କରିଦେଲି, କେଁଜେ କି ମୁଇଁ ଦେଖି ନି ପାରି ଲାଷ୍ଟ ତକ୍। ଆଉ ଇ ରୋଡରେ ତମେ ଦେଖ ବେଲେ ସେ ରୋଡ ଅଲଗା କିଛି ଗୋଟେ ହଉଥିଲା, ହେନ୍ତା ହେନ୍ତା ହେଇକିନା ମୁଇଁ ଦେଖି ନି ପାରଲି। ଇ ଇୟରର ତ ଇଟା ଲାଷ୍ଟ ଥିଲା, ନେକ୍ସଟ ଇୟର ୱେଟ୍ କର୍ମା ହେଲା। ଚାଲ, ଲେଟ୍ ବି ହେଲାନା, ମୁଇଁ ରୁମ୍ ଯାଏସିଁ। ରୁମ୍ ଯିବା ଆଗରୁ ଇଟା ମୁଇଁ ଖାଇଲି ଦହିବଡ଼ା ରୋଡରେ। ଯିମା ଘର୍, ବାଏ ବାଏ।